ବାଉଁଶକେ ଫାଲ୍ କରିଦେଲେ ହେଇଯିସି ବତା। ଚାଲ, ଇନେ ବତା ଦେଇ ଲାଗ୍ବା, ବାଉଁଶ କାଟି ଲାଗ୍ବା। ତ ଚାଲ, ବାଉଁଶ ଗଛ, ବାଉଁଶ ଟିକେ କାଟମା। ତିନିଟା କାଟଲେ ଛଅଟା ବତା ହେଇଯିବା। ତ ଏଟା ବୁଢ଼ିଆଟା, ଇଆଡ଼େ ଆମର ବାଉଁଶ ଗଛ ଅଛେ, ଜଗେଇଛୁଁ। हल्के में ले रहे हो, किसी का हुलिया देख के उसका अंदाजा नहीं लगाने का। ऐसा आदमी बहुत खतरनाक होता है, हुलिया ही बदल डालता है। ତ ଗାଇସ୍, ଇଟା ଦେଖି ପାରୁଥିବ, ବାଉଁଶ ଗଛ ପଲେଇ ଆସଲି। ଦେଖିକିରି କାଟମା ଛୋଟ ଛୋଟଟା, କାଏଁ କରି ବେଲେ ଟିକେ ମୁଟା ଦେଲେ କିନି ଟିକେ ଲାଷ୍ଟିଂ କରସି। ଓଃ, ଥକି ଗଲି ଗାଇସ୍। କାଏଁ କରି ବେଲେ କାଟବାର୍ ଥି ବେଶୀ ଟାଇମ୍ ନି ଲାଗବାର୍, ବୁଝଲ କି ନି? ଖାଲି ସେ ଘିଚବାର୍ ଥି ସେ ଧରେଇ ଧୁରା ହେଇଛି ନା, ବହୁତ ମେହନତ ଲାଗ୍ସି ଏକଲା କାଟବାର୍ ଲାଗି। ଦୁଇ ଲୋକ୍ ହେଲେ ଘିଚି ଘୁଚା ଲାଗବ ବେଲେ ଠିକ୍ ରହେସି, ବୁଝଲ କି ନି? ଦେଖି ପାରୁଥିବ, ଏଇଟା ଗୁଟେ କାଟଲି, ଏଇଟା ଘିଚବାର୍ ଅଛି। ଚାଲ। ଆରେ ଭାଇ। ଚାଲ, ଫଟାଫଟ ଚତରେଇକିରି ବୁହିକିରି ନେବି ଘର ପାଖକେ। ସେଟା ଫାଲ୍ କରା ହଉଛେ, ଏଟା ଦେଖି ପାରୁଥିବ, ଫାଲ୍ କରାଇକି ରଖା ହେଇଛେ। ଗାଇସ୍, ମେଘୁଆ ପାଗ କରୁଛେ ପୁରା, ତାମାନେ ଘିଡ଼ଘିଡ଼ଉଛେ, ଦେଖି ପାରୁଥିବ। ତ ଫିଲହାଲ ଆଉ ଟିକେ ଅଛେ ଇନୁ ଏତେ। ତ ଗାଇସ୍, ଇଟା ଛାଉଛେ, ଦେଖି ପାରୁଥିବ କେନ୍ତା ଛାଏସନ୍ ଯେ। ତ ମୌସମ କିଛି ବି ତାମାନେ ହେଇପାରେ। ଫାଇନାଲି ଇଟା ତ କମ୍ପ୍ଲିଟ୍ ହେଇଯିବା। ଦେଖୁଛ କେନ୍ତା ଘିଡ଼ଘିଡ଼ଉଛେ ଯେ। ଆଶା କରୁଛେଁ ଆପଣମାନଙ୍କୁ ବ୍ଲଗ୍ଟା ଭଲ୍ ଲାଗିଥିବା। ଲାଇକ୍, ଫଲୋ କରିଦିଅ। ବହୁତ ବହୁତ ଧନ୍ୟବାଦ। ନମସ୍କାର, ବାଏ ବାଏ।